ଜୁହାର, ଜୟ ମା ସମଲେଇ। ତ ଆଜି ଆମେ ଯାଇଥିନୁ ଦୁଲଦୁଲି ଯେନ୍ଟା ଝାରସୁଗୁଡ଼ାରେ। ଆଜି ତ ନୂଆ ବରଷ୍ ଏ, ତ ଦୁଲଦୁଲି ବି ଆଜିରୁ ଷ୍ଟାର୍ଟ ହଉଛେ। ଆଜିରୁ 5 ତାରିଖ ଖତମ୍ ହେଇଯିବା। ତ ଆମେ ଯାଇଥିନୁ, ବାକି ଆଜି ଗନୁ ଯେ ଟିକେ ମଜା ନି ଲାଗଲା, କାଏଁଯେ କି ନା କିଛି ବି ଦୁକାନ ମାନେ ଖୁଲି ବି ନି ଥିଲେନ। ତ ସେଥିର୍ଲାଗି ଆଉ କିଛି କିଛି ଦୁକାନ ଖୋଲୁଥିଲେ ଜଷ୍ଟଲି ଆସି ଆସି କରି। ତ ଏଇଟା କାଲି ଦେଖିଗଲେ ବୋଧେ ଭଲ୍ ଲାଗ୍ବା। ଇନେ ଦେଖି ପାରୁଥିବ ବଡ଼ଟେ ଗୁଟେ ବେଲୁନ୍ ଅଛେ, ଯେନ୍ଟା କି ସେଥି ଲେଖା ହେଇଛେ ଦୁଲଦୁଲି। ତ ଇନେ ରାତିକା ପ୍ରୋଗ୍ରାମ୍ ହେବା, ତ ଜଲ୍ଦି ଜଲ୍ଦି ଦେଖି ଆସ୍ବ। ତ ଚାଲୁନ୍ ଆଗେ ଆଗେ ଦେଖମା ଆଉ କାଣା କାଣା ଆମେ ଅଛେ ଯେ। ତ ଇଟା ଆମେ ଏଣ୍ଟ୍ରି କଲୁଁ। ଇଆଡ଼େ ଏଣ୍ଟ୍ରି କରବ ବେଲେ ଇ ଭିତରେ ସବୁ ଦୁକାନ ବଜାର ଅଛେ। ଚାଲ ଦେଖମା ଏବେ ଦୁଲଦୁଲିରେ କାଣା କାଣା ଫିଲହାଲ ମିଲୁଛେ। ତ ଦୁଲଦୁଲିରେ ମାନେ ସୋଫାନୁ ନେଇକରି, ଡାଇନିଂ ଟେବୁଲନୁ ନେଇକରି ବେଡ୍ ତକ୍, ମାନେ ଘରର ସାମାନ, ମାନେ ଡେକୋରେଟ୍ କରବାର୍ ସବୁ କିଛି ସାମାନ ଅଛେ। ଏଇଟା ଗୁଲଦସ୍ତାର ଅଛେ, ଯେନ୍ଟା କି ମାନେ ସାଇଡ୍ରେ ରଖବାର୍ ଲାଗି ଫୁଲଦାନୀ। ବହୁତ ଭଲ୍ ଭଲ୍ଟା ଅଛେ ଏଇନେକା। ବାକି ଏଇଟା ସବୁ ଓପନ୍ ନିହେ କରାଯାଏ, ଏଇଟା ବୋଧେ କାଲିରୁ, ଏବେ ଆଜି ସନ୍ଧ୍ୟାରୁ ହେବା, କାରଣ ଆମେ 1 ବଜେ ପଲେଇ ଯାଇଥିନୁ। ତ ଆଜି 1 ତାରିଖ ତ ବୁଲବାର୍ ଲାଗି, ତ ଦୁଲଦୁଲି ବି ତ ଆଜି ଷ୍ଟାର୍ଟ ହେଲା, ଭାବଲୁ ଖୋଲି ଯାଇଥିବାନ ବୋଲିକି। ତ ଇନେ ଅଛେ ଅଗରବତୀ ଆଉ ହେୟାର ଅଏଲ୍ ଅଛେ ଏଇ ଜାଗାରେ, ଦେଖୁନ୍। ଅଗରବତୀ, ହେୟାର ଅଏଲ୍, ବାକି ଦୁକାନ ନିହା ଖୁଲେ ଫିଲହାଲ। ଏଇଟା ଗୁଟେ ସୁଟ୍ ପିସ୍ ଦୁକାନ ଅଛି। ଆଉ ଏଇଟା ହଉଛେ ଚପଲ ଦୁକାନ, ଲେଡିଜ ଚପଲ। ଆଉ ଏଇଟା ଅଛେ ସୁଟ୍ ପିସ୍ ଦୁକାନ। ତାର୍ ଆଗେ ଦେଖମା ଆଉ କାଣା ଅଛି। ଇନେ ଏଇ ଭାଇଟା ଶୁଇଥିଲେ ବୋଧେ, ତାକର୍ ଦୁକାନ ନିହା ଖୁଲନ୍। ବାକି ପ୍ରାୟ ଦୁକାନ ନି ଖୁଲିଥିଲେ ନ, କାଏଯେ କି ଆଜି ଫାଷ୍ଟ ଏ ନା, ତ ସେଥିର୍ଲାଗି ବୋଲିକରି। ତ କାଲିନୁ ଭଲ୍ ଲାଗ୍ବା, ତ କାଲି ଫେର୍ ଥରେ ଦେଖି ଯିମା। ମୁଇଁ ତ ଆଉ ଥରେ ଦେଖି ଯିବି ରେ ବୁଆ। ତ ଇନେ ସାମାନ ମାନେ ଆନି ଆନି ଜଷ୍ଟଲି ରଖୁଥିଲେ। ଇନେ ଦେଖ, ସୋଫା ବି ମିଲିଯିବା, ମହାରାଜା ବାଲା ସୋଫା ବି ଅଛେ ଯେନେ, ଡାଇନିଂ ଟେବୁଲ ବି ଅଛେ। ତ ଏଇଟା ଗୁଟେ ସେ ଖେଜୁର ପଲି କି କାଣା କହେସନ୍, ମୁଇଁ ତ ନି ଜାନି, ସେଥିରେ ସେ ଅଙ୍କଲଟା ବନଉଥିଲେ। ଏଇଟା ମ୍ୟାଟ୍ ହଉଛେ ରୁମ୍ର ଲାଗି ପକାବାର୍ ଲାଗି, ବହୁତ ଭଲ୍ ଭଲ୍ଟା ଅଛେ। ତ ଆଗେ ଦେଖୁଁ ତ କାଏଁ କାଣା ଅଛି ଯେ, ମାନେ ମସଲା ନୁ ନେଇକରି ଆଚାର୍ ନୁ ନେଇକରି ସବୁ ଅଛି। ତ କାଲିକା ଗଲେ ଭଲ୍ ଲାଗ୍ବା, କାଏଁଯେ କି କାଲି ସବୁ ଦୁକାନ ଓପନ୍ ହେଇଥିବା ବେଲେ ବୁଲି ପାର୍ମା, ଘିନି ପାର୍ମା। ଆଜ୍ ତ କିଛି ବି ନି, ଖାଲି ବୁଲି କରି ଆସ୍ନୁ, ବସ୍ ହେଲା ସେତିକି, ଆଉ କିଛି ବି ନାଇଁ। ତ ଏଇଟା ଗୁଟେ ଗୁଟେ ଦୁକାନ ଖୁଲୁଛନ୍, ସଜଉଛନ୍ ଆନିକରି, ରାତିରୁ ଦୁକାନ ବଜାର ସବୁ ଖୁଲା ହେବା। ତ ଦେଖି ପାରୁଥିବ କେତେ ବଡ଼୍ ଏରିଆରେ ହେଇଛେ। ଆଉ ଦେଖୁନ୍ ଇଟା। ପ୍ରାୟ ଦୁକାନ ଗୁଡ଼ାକ ନିହା ଖୋଲେ, ଜଷ୍ଟ ଖାଲି ସାମାନ ମାନେ ଆନି ଆନି ରଖିଛନ୍। ଆଉ ଆଜି ରାତି ପ୍ରୋଗ୍ରାମ ହେବା। ଚାଲୁନ୍ ଦେଖମା ଇନେ ଆଉ କାଣା କାଣା ଅଛେ ଯେ। ଇଟା ହଉଛେ ବ୍ୟାଗ୍ ଦୁକାନ ଗୁଟେ, ଜଷ୍ଟ ଖୋଲା ଖୋଲି ଏବେ ଆସିକରି ରଖୁଥିଲେ। ଏଟା ହଉଛେ ବ୍ୟାଗ୍ ଦୁକାନ। ଆଉ ତାର୍ ପାଖେ ଗୁଟେ ଅଛେ ସମ୍ବଲପୁରୀ ଶାଢ଼ୀରୁ ସୁଟ୍ ସବୁ ଅଛେ। ଆଉ ଇନେ ଅଛେ ତ ଟେଡି ବିୟର ଜଷ୍ଟଲି ପାଖେ କା। ମୁଇଁ ତ ଦେଖିକରି ମୋର୍ ଦିଲଟା ପୁରା ଖୁସ୍ ହେଇଗଲା, କାଏଁଯେ କି ଟେଡି ମତେ ବହୁତ ପସନ୍ଦ। ଇନେ ଅଛେ ମସଲା ଦୁକାନ, ମାନେ ମସଲା ସାମାନ ସବୁ ମିଲିଯିବା। କାଏଁଯେ କି ନୂଆ ବରଷ୍ ବି ଆଇଛେ, ତ ରାନ୍ଧବାର୍ ଲାଗି ତ ମସଲା ଦରକାର, ସେଥିର୍ ଲାଗି ସେନେ ମସଲା ବି ମିଲିଯିବା। ଆଉ ଏ ଦୁକାନ ଗୁରା ତ ନି ଖୋଲିଥିଲେ ନ, ଏଟା ଜଷ୍ଟ ଆସି ଆସି କରି ନିଜର୍ ନିଜର୍ ଜାଗାକେ ସେମାନେ ରଖୁଥିଲେ। ତ ଚାଲୁଁ, ବାଏ ବାଏ, ଟାଟା।